କ୍ଲାସ ଇ ପ୍ରକାର ଷ୍ଟାର୍ଟ ହଉ, ଲାଗୁ କି ଗୁଟେ ମୁଭି ଚାଲୁଛେ। ମୁଇଁ ଜଷ୍ଟ ସ୍କୁଲକେ ବାହାରବାର ଆଗରୁ ମୋବାଇଲ ଥି କାନଭା ବାହାର କଲି ଆରୁ ଇ ଟାଇପର ଏଡିଟିଂ କରିକି ଗୁଟେ ଇଣ୍ଟରେଷ୍ଟିଂ ଜିନିଷଟେ ଟ୍ରାଏ କଲି। ଦେନ୍ ଯେନ୍ତା ମୁଇଁ ସ୍କୁଲକେ ପହଞ୍ଚିଛେଁ, ଆମର ଛୁଆମାନେ ସବୁ ହାଇଟ୍ ଚେକ୍ କରୁଛନ୍। ଯେନ୍ତା ମତେ ଏମାନେ ଦେଖିଦେଲେ, ମତେ ପୁରା ଘିଚି ଘୁଚାକି ନେଇକି ଠିଆ କରିଦେଲେ ଆରୁ ମୋର ହାଇଟ୍ ଚେକ୍ କରି ବସଲେ। ଦେନ୍ ଯେନ୍ତା ଖାଇ ଛୁଟି ହେଲା, ମୁଇଁ ଯେନ୍ ଜିନିଷ ତିଆରି କରିଥିଲି ତାର ପ୍ରିଣ୍ଟ ଆଉଟ୍ କାଢିକି ଧରି ଆନିଥିଲି ଆରୁ ତାର କଟିଂ ଫଟିଂ କରିକି ରେଡି କରିଦେଲି। ତମକେ ଯେନ୍ତା ନର୍ମାଲ ଦିଶୁଛେ, ଏଟା ନର୍ମାଲ ନୁହେଁ ସେ। ଇତାକେ ଯଦି ଉଲ୍ଟେଇ ଦେବ, ଇତାର ପଛ ପଟେ ଗୁଟେ କ୍ଲୁ ଅଛେ। ମିକ୍ସ କରିକି ସବକେ ଗୁଟେ ଗୁଟେ ଧରେଇଦେଲି ଆରୁ ସବକେ ବତାଲି କି ତମେ ଯେନ୍ସି ବି କାର୍ଡ ପାଇଛ, ତାର ପଛ ପଟେ ଯେନ୍ କ୍ଲୁ ଅଛେ, ସେମ୍ ସେମ୍ ଜିନିଷ ଖୁଜବାର ଅଛେ ତମକେ। ଯେନ୍ତା ଖୁଜ କହିଦେଲି, ତାରପରେ ଦୌଡ଼ି ଦୌଡ଼ି ଯେନ୍ ଖୁଜା ଖୁଜଲି ମାନେ କହନେ ନ। ଦେନ୍ ସେମାନେ ଖୁଜି ଖୁଜାକି ତାଙ୍କର ମ୍ୟାଚିଂ ପାଇଲେ। ତାରପରେ ସବକେ ଗ୍ରୁପରେ ବସେଇଦେଲି ଆରୁ ହେନ ଯାହା ଯାହା ବି ୱାର୍ଡ ବାହାରୁଛେ ତାହାକେ ବନ କହିଲି। ଯେନ୍ତା ବନେଇ ବନା ସାରଲେ, ଆଗରୁ ପ୍ରିପେୟାର କରିଥିବା ଷ୍ଟିକ୍ ଗୁଟେ ଗୁଟେ ଦେଇଦେଲି ସେମାନକେ। ଦେନ୍ ଅଠା ଲଗେଇକି ଇନେ ଭଲସେ ସଜ କହିଲି। ଠିକ୍ ଛୁଆମାନେ ସଜାଲା ଟାଇମରେ ମୁଇଁ ଇଆଡ଼େ ତାର ମେନ୍ ଫ୍ରେମଟା ରେଡି କରିଦେଲି। ଇମାନକେ ଦେଖ, ମୁଇଁ ଖାଲି କହିଥିଲି ଷ୍ଟିକ୍ରେ ଅଠା ଲଗେଇକି ଲଗ ବୋଲିକି, ବଟ୍ ଇମାନେ ପୁରା ସାଇଡରେ ସଜେଇକି ରଖିଦେଇଛନ୍। ଦେଖୁଛ କେତେ କ୍ରିଏଟିଭ ଆମର ଛୁଆମାନେ ଯେ ଇଭେନ୍ ଲାଷ୍ଟ ତକ୍ ବି ଛୁଆ ଜାନିନାଥି କାଣା ପଢୁଛନ୍ ବୋଲିକି। ଯେନ୍ତା ରେଡି ହେଇଗଲା, ତାରପରେ ଛୁଆମାନେ ଜାନଲେ କି ଆମେ ମହାସାଗର ପଢୁଥିଲୁ ବୋଲିକି। ହେତ୍କି ବେଲେ ତ ସବୁ ଛୁଆଙ୍କର ମାଇଣ୍ଡରେ ଫିଡ୍ ହେଇ ସାରିଥିଲା ମହାସାଗର କାଣା ଯେ। ଯଦି ଆପଣମାନଙ୍କୁ ଇ PDF ଦରକାର, ପହିଲା ମତେ ଫଲୋ କରୁନ୍ ଆଉ ବାୟୋରେ ଲିଙ୍କ୍ ଅଛେ, ଚେକ୍ କରୁନ୍।